ଆକାଶବାଣୀ ସମ୍ବଲପୁର। ଜୁହାର। ଆଞ୍ଚଲିକ ଖବର ପଢୁଛନ୍ ସୁପ୍ରୀତି ମିଶ୍ର। ଦେଶର ଛାତ୍ରଛାତ୍ରୀମାନଙ୍କର ଭିତରେ ସୃଜନ ଶକ୍ତି ବଢ଼ାବାର ଲକ୍ଷ୍ୟ ଥି ବିକଶିତ ଭାରତ ବିଲ୍ଡାଥନ୍ 2025 ଆଏଜଠାନୁ ସବୁ ବିଦ୍ୟାଲୟମାନକେ ମୂଲ ହେଉଛେ। ଶିକ୍ଷା ମନ୍ତ୍ରଣାଲୟର ସ୍କୁଲ ଶିକ୍ଷା ଆଉ ସ୍ୱାକ୍ଷରତା ବିଭାଗ ତରଫୁ ଅଟଲ ଇନୋଭେସନ ମିଶନ, ନୀତି ଆୟୋଗ ଆଉ ଏଆଇସିଟିଇ ସହଯୋଗ ଥି ଇ କାର୍ଯ୍ୟକ୍ରମର ଆୟୋଜନ କରାଯାଇଛେ। ଇଥି 6ନୁ 12 ଶ୍ରେଣୀ ତକ୍ 1 କୋଟି ତକ୍ ଛାତ୍ରଛାତ୍ରୀ ଯୋଡ଼ି ହେଇକରି ଭୋକାଲ ଫର ଲୋକାଲ, ଆତ୍ମନିର୍ଭର ଭାରତ, ସ୍ୱଦେଶ ଆଉ ସମୃଦ୍ଧି ବାଗିର୍ ଚାରଟା ବିଷୟବସ୍ତୁ ଉପରେ ନୂଆ ନୂଆ ଚିନ୍ତାଧାରା ସହିତ ମଡେଲ ବନାବେ। ଜାତୀୟ ସ୍ତର ଥି ସବୁନୁ ଭଲ୍ 10, ରାଜ୍ୟ ସ୍ତର ଥି 100 ଆଉ ଜିଲ୍ଲା ସ୍ତର ଥି 1000 ଜନ୍ ପ୍ରତିଯୋଗୀଙ୍କୁ ପୁରସ୍କୃତ କରାଯିବା। ବିଲ୍ଡାଥନ୍ କାର୍ଯ୍ୟକ୍ରମ ଦେଶେ ନୂଆ ଚିନ୍ତାଧାରାକେ ତହକାବା ଆଉ ନୂଆ ପିଢ଼ିକେ ଉନ୍ନତ, ବିକଶିତ ଆଉ ଆତ୍ମନିର୍ଭର ଭାରତ ଗଢ଼ବାର୍ ଦିଘେ ମୁଖିଆ ଭୂମିକା ନେବାର୍ ଲାଗି ତୟାର କରବା। କେନ୍ଦ୍ର ଶିକ୍ଷାମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ନୂଆଦିଲ୍ଲୀଠାନେ ଗଲା ସେପ୍ଟେମ୍ବର 23 ତାରିଖ କାର୍ଯ୍ୟକ୍ରମର ଶୁଭାରମ୍ଭ କରିଥିଲେ। ବହୁମୁଖୀ ଯୋଗାଯୋଗ ବ୍ୟବସ୍ଥା ଲାଗି ପିଏମ୍ ଗତିଶକ୍ତି ଜାତୀୟ ମାଷ୍ଟର ପ୍ଲାନ୍‌କେ ଆଏଜ୍ 4 ବଛର ପୂରିଛେ। ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି 2021 ଅକ୍ଟୋବର 13 ତାରିଖ ଦିନ ଇ ବ୍ୟବସ୍ଥାର ଶୁଭାରମ୍ଭ କରିଥିଲେ। ପିଏମ୍ ଗତିଶକ୍ତି ଅଧୀନ ଥି ରେଲ୍, ସଡ଼କ ଆର୍ ରାଜପଥ, ପେଟ୍ରୋଲିୟମ ଆର୍ ଗ୍ୟାସ୍, ବିଦ୍ୟୁତ, ଟେଲି ଯୋଗାଯୋଗ, ପରିବହନ, ବିମାନ ଚଲାଚଲ ବିଭାଗ ସହିତ କେନ୍ଦ୍ର ସରକାରଙ୍କର 16ଟା ବିଭାଗକେ ସାମିଲ କରାଯାଇଛେ। ଭାରତର ବିକାଶ ଲାଗି ମୌଲିକ ଢାଞ୍ଚାର ବିକାଶ ସାଙ୍ଗେ ଯୋଡ଼ି ହେଇଥିବା ସବୁ ବିଭାଗ ଏକଠାନିଆ ହେଇକରି ଶକ୍ତିର ଆଦାନ ପ୍ରଦାନ କରିପାରୁଛନ୍। ସେନ୍ତା ଗତିଶକ୍ତି ବହୁମୁଖୀ ଯୋଗାଯୋଗ ଜରିଆ ଥି ଇ ମାଷ୍ଟର ପ୍ଲାନ୍ ଜୁଆନ ବର୍ଗ ଆର୍ ଆଏବା ପିଢ଼ି ଲାଗି ନିଯୁକ୍ତି ସୁଯୋଗ ଯୁଗେଇ ଦେଇଛେ। ଭୁବନେଶ୍ୱର ଇଡ୍କୋ ପ୍ରଦର୍ଶନୀ ପଡ଼ିଆଠାନେ ହସ୍ତତନ୍ତ ଆଉ ବୟନଶିଳ୍ପ ବିଭାଗ ତରଫୁ ବାର୍ଷିକ ଟେରାକୋଟା ପ୍ରଦର୍ଶନୀ ମୃତ୍ତିକା 2025 ଆଏଜଠାନୁ ମୂଲ ହେବା। ବିଭାଗୀୟ ମନ୍ତ୍ରୀ ପ୍ରଦୀପ ବଳସାମନ୍ତ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି କାର୍ଯ୍ୟକ୍ରମର ଶୁଭାରମ୍ଭ କରବେ। ଆଏବା 19 ତାରିଖ ତକ୍ ହେବାର୍‌କେ ଥିବା କାର୍ଯ୍ୟକ୍ରମ ଥି ଭିନ୍ ଭିନ୍ ଘରସଜା ଦରବ, ଫି ଦିନିଆ ବ୍ୟବହାର ହେଉଥିବା ଟେରାକୋଟା ଦରବର ପ୍ରଦର୍ଶନୀ ସହିତ ସାଂସ୍କୃତିକ କାର୍ଯ୍ୟକ୍ରମମାନ ଭିଲ୍ ହେବା ବୋଲି ବିଭାଗ ତରଫୁ କୁହାଯାଇଛେ। ଭାରତୀୟ ସ୍ୱାଧୀନତା ସଂଗ୍ରାମ ଇତିହାସ ଥି ଚିହ୍ନା ନାଇଁ ପାଇଥିବା ସ୍ୱାଧୀନତା ସଂଗ୍ରାମୀମାନଙ୍କର ପରିବାର ଲାଗି ରାଜ୍ୟ ସରକାର ସଚେତନ ଅଛନ୍ ଆଉ ସେମାନଙ୍କୁ ଭିନ୍ ଭିନ୍ ଯୋଜନା ଥି ସାମିଲ କରାଯିବା ବୋଲି ବିଦ୍ୟାଳୟ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ କହିଛନ୍। ନବରଙ୍ଗପୁର ଜିଲ୍ଲା ଉମରକୋଟ ବ୍ଲକ ଗସ୍ତ ଅବସରେ ଗଲାକାଏଲ୍ ବାଟିବେଡ଼ା ଗାଁନ ଆଘର ମନ୍ତ୍ରୀ ଆଉ ସ୍ୱାଧୀନତା ସଂଗ୍ରାମୀ ରବି ସିଂ ମାଝୀଙ୍କର 103ତମ ଜୟନ୍ତୀ ପାଳନ କାର୍ଯ୍ୟକ୍ରମ ଥି ଯୋଗ ଦେଇକରି ଶ୍ରୀ ଗଣ୍ଡ ଇଟା କହିଛନ୍। 2026 ଥି ହେବାର୍‌କେ ଥିବା ଯୁକ୍ତ ଦୁଇ ପରୀକ୍ଷା ଲାଗି ଆଏଜଠାନୁ ଏକ୍ସ ରେଗୁଲାର ଛାତ୍ରଛାତ୍ରୀମାନଙ୍କର ଆବେଦନ ପ୍ରକ୍ରିୟା ମୂଲ ହେବା। କଳା, ବିଜ୍ଞାନ, ବାଣିଜ୍ୟ ଓ ଧନ୍ଦାମୂଲକ ପାଠ୍ୟକ୍ରମର ଏକ୍ସ ରେଗୁଲାର ଛାତ୍ରଛାତ୍ରୀମାନେ ଆଏଜଠାନୁ 25 ତାରିଖ ଭିତରେ ଫର୍ମ ଭରିବାର ସହିତ 14ନୁ 27 ତାରିଖ ଭିତରେ ଫିସ୍ ଦାଖଲ କରିପାରବେ। ସେନ୍ତା ନଭେମ୍ବର 10ନୁ 14 ତାରିଖ ଭିତରେ 200 ଟଙ୍କା ଆଉ ନଭେମ୍ବର 17ନୁ 19 ତାରିଖ ଭିତରେ 600 ଟଙ୍କା ଜରିମାନା ଦେଇକରି ଫର୍ମ ପୂରଣ କରିହେବା। ସିଆଡ଼େ ଆଏବା 20 ତାରିଖନୁ ରେଗୁଲାର ଛାତ୍ରଛାତ୍ରୀମାନଙ୍କର ଆବେଦନ ପ୍ରକ୍ରିୟା ମୂଲ ହେବା ବୋଲି ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ବିଜ୍ଞପ୍ତି ବାହାରିଛେ। ସାରା ଦେଶେ ତମାଖୁ ମୁକ୍ତ ଶିକ୍ଷା ପରିବେଶ ଗଢ଼ବାର୍ ଆଉ ଛାତ୍ରଛାତ୍ରୀମାନଙ୍କର ଶାରୀରିକ ଆଉ ମାନସିକ ସୁସ୍ଥତାକେ ନଜର ଥି ରଖିକରି ତମାଖୁ ମୁକ୍ତ ଯୁବ ଅଭିଯାନ 3 ନମ୍ବର ଖେପ୍ ମୂଲ କରାଯାଇଛେ। ଶିକ୍ଷା ଆର୍ ସ୍ୱାସ୍ଥ୍ୟ ଆର୍ ପରିବାର କଲ୍ୟାଣ ମନ୍ତ୍ରଣାଳୟର ମିଲିତ ସହଯୋଗ ଥି ଗଲା 9 ତାରିଖନୁ ମୂଲ ହେଇଥିବା ଇ ଅଭିଯାନ 60 ଦିନ ତକ୍ ଚାଲବା। ଜୁଆନ ପିଢ଼ିକେ ତମାଖୁ ବ୍ୟବହାର କରବାରନୁ ରୁକବାର୍ ଲାଗି ସଚେତନ କରବାର୍ ଆଉ ସ୍କୁଲ ଆଉ ଉଚ୍ଚଶିକ୍ଷା ଅନୁଷ୍ଠାନମାନକେ ସ୍ୱାସ୍ଥ୍ୟ ଆଉ ସୁସ୍ଥତାର ସଂସ୍କୃତିକେ ତହକାବାର ଇ ଅଭିଯାନର ମୁଖିଆ ଲକ୍ଷ୍ୟ ଆଏ। ଭୁବନେଶ୍ୱର କଳିଙ୍ଗ ଷ୍ଟାଡିୟମନ ଚାଲିଥିବା 40 ନମ୍ବର ଜାତୀୟ କନିଷ୍ଠ ଦୌଡ଼କୁଦ ପ୍ରତିଯୋଗିତାର 3 ନମ୍ବର ଦିନେ ଗଲାକାଏଲ୍ ଓଡ଼ିଶାର କୁନି ରାଜଗୋଣ୍ଡା ବାଳିକା ଜାଭେଲିନ୍ ଥ୍ରୋ ବର୍ଗ ଥି ରୌପ୍ୟ ପଦକ ଜିତିଛନ୍। 37.55 ମିଟର ଦୁରିଆକେ ଫିକିକରି କୁନି 2 ନମ୍ବର ଠାନେ ରହିଥିଲେ। ଆଏଜଠାନୁ ରାଏଜେ ମୌସୁମୀ ଫିରବାର ପ୍ରକ୍ରିୟା ମୂଲ ହେବା। ଓଡ଼ିଶା ସହିତେ ପଶ୍ଚିମବଙ୍ଗ ଆଉ ତେଲେଙ୍ଗାନାର କିଛିଟା ଇଲାକାନ ମୌସୁମୀ ଫିରିପାରେ ବୋଲି ଭୁବନେଶ୍ୱର ଆଞ୍ଚଲିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଗଲା 16 ବଛର ଉତରୁ ଇ ବଛର ମେ ମାସ ଶେଷ ତକ୍ ମୌସୁମୀ ଓଡ଼ିଶାକେ ଛୁଇଁଥିଲା। ସିଆଡ଼େ ଦକ୍ଷିଣ ବାଂଲାଦେଶ ଆଉ ତାର ପାଖର ଉତ୍ତର ବଙ୍ଗୋପସାଗର ଉପରେ ଗୁଟେ ଘୂର୍ଣ୍ଣିବଳୟ ସକ୍ରିୟ ରହିଛେ। ଇତାର ପ୍ରଭାବ ଥି ଆଏବା 24 ଘଣ୍ଟା ଭିତରେ ରାଜ୍ୟର ଦକ୍ଷିଣ ଆର୍ ଭାଗ ଆଉ ସମୁଦ୍ରଖଣ୍ଡି ଇଲାକାର କେତେଟା ଜାଗାନ ଘଡ଼ଘଡ଼ି ସହିତ ହାଲକା ବର୍ଷା ହେଇପାରେ ବୋଲି ପାଣିପାଗ କେନ୍ଦ୍ର ଅନୁମାନ କରିଛେ। ଏଛିନି ଆଞ୍ଚଲିକ ଖବର ଇନ ଶେଷ ହେଲା। ଆର ବେଲର ଆଞ୍ଚଲିକ ଖବର ଶୁନି ପାରବେ ରାତି 7 ବାଜିକିରି 2 ମିନିଟ୍ ଥି। ଜୁହାର।